ତ ହେ ସାଙ୍ଗମାନେ, ଚାଲ ଯିମା ସମଲେଇ ମନ୍ଦିର ଦର୍ଶନ କରି। ତ ହେ ସାଙ୍ଗମାନେ, ଜୟ ମା ସମଲେଇ। Welcome to ମୋର ଆଉ ଗୁଟେ ନୂଆ ବ୍ଲଗ୍‌କେ। ତ ବାହାରି ଗଲୁ ଆମେ ଇଟା ସଭେ ସମଲେଇ ମନ୍ଦିର ଯିବାର୍ କେ। ତ ଦେଖ, କିଏ ପହେଲା ଗାଡ଼ିରେ ବସବା ଯେ ଡିସ୍କସ୍ ଚାଲିଛେ ଆମର୍। ତ ଚାଲ, ଭିଡିଓକେ ଆଗକେ କଣ୍ଟିନ୍ୟୁ କରୁ। ଦେଖ, ଇଟା ଯାଉଛୁଁ। ଯାଉଥିଲୁ ବେଲେ ବାଟେ ଗୁଟେ ଦିଶିଗଲା ଗୁଟେ ଆମକୁ ମନ୍ଦିର। ତ ସେନୁ ଟିକେ କରି ପକାଲୁ ଦର୍ଶନ ସାଙ୍ଗମାନେ, ତମେ ମାନେ ବି କରି ପକାଅ। ମୁଇଁ ବି ଜୁହାର କଲି ସାଙ୍ଗମାନେ, ଏନ୍ତା ନାଇଁ ଭାବବ ଯେ ମୁଇଁ ଦର୍ଶନ ନାଇଁ କରି, ବାକି ମୁଇଁ ଭିଡିଓରେ ନାଇଁ ଆସି। ତ ଆମେ ପହଞ୍ଚି ଗଲୁ ଡାଇକ୍। ଭିଉ ଦେଖ ସାଙ୍ଗମାନେ, କେତେ ସୁନ୍ଦର ହେଇଛେ ଯେ। ଆଉ ଡାଇକ୍‌ରେ ଯେନ୍ ଲାଇଟ୍ ମାନେ ଲାଗିଛେ, ଲାଇଟ୍ ଲାଗି ତ ଆଉ ଟିକେ ମାନେ ଭଲ୍ ଲାଗୁଛେ। ତ ଆଗକେ ଦେଖୁ କେତେବେଲେ ପହଞ୍ଚୁଛୁ ମା'ଙ୍କର ମନ୍ଦିରକେ। ତ ଏଟା ଦେଖ। ପହଞ୍ଚି ଗଲୁ ସାଙ୍ଗମାନେ। ପହଞ୍ଚିଲା ପରେ ଆମେ ନେଇଗଲୁ ପୂଜା ସାମାନ ସବୁ। ଆମର୍ ନିନିକେ ଦେଖ, ସେ ନିଜେ ପୂଜା ସାମାନ ଧରମି ଆଉ ନେମି ବୋଲୁଛେ। ଫାଇନାଲି ମା'ଙ୍କର୍ ନିକେ ପହଞ୍ଚି ଗଲୁ। ଦେଖ, ଆଗକେ କଣ୍ଟିନ୍ୟୁ କର, ମନ୍ଦିର ଦର୍ଶନ କର୍ମା। ତ ପହେଲା ପଲେଇ ଗଲୁ ସାଙ୍ଗମାନେ ଦୀପ ଜାଲି। ଦୀପ ଜାଲି ସାରଲା ପରେ ପଲେଇ ଆସ୍ଲୁ ଲାଇନ୍ ଲାଗ୍ବାର୍ ଲାଗି, ମା'ଙ୍କର୍ ଦର୍ଶନ କରବାର୍ ଲାଗି। ଦେଖ, କେତେ ଭିଡ଼ ହେଇଥିଲେ ଯେ। ତ ଯାଉଁ ଦର୍ଶନ କରବାର୍ ଲାଗି, ଲାଇନ୍ ଲାଗ୍ବା ସାଙ୍ଗମାନେ ସଭେ। ତୁମେ ମାନେ ବି ଦର୍ଶନ କରି ପକଅ। ମୋର୍ ଆବାଜକେ ଇଗ୍ନୋର ମାରବ ସାଙ୍ଗମାନେ, କାଏଁ ଯେ କି ମତେ ଟିକେ ଥଣ୍ଡା ହେଇଯାଇଛେ, ହେଥିର୍ ଲାଗି ଆବାଜ ଭଲ୍ ନାଇଁ ଆସ୍ବା। ତ ଦେଖୁନ୍ ସାଙ୍ଗମାନେ, ଆମର୍ ନିନି ଜିଦ୍ କରୁଛେ ଧୂପକାଠି ବୁଲାବାର୍ ଲାଗି, ବେଲେ ତାର୍ ବାପା ହେଟା ତାହାକେ ବତଉଛନ୍ କେନ୍ ହାତ୍‌ରେ ବୁଲାସନ୍ ଯେ। ତ ଚାଲ ଯାଉଁ ମା'ଙ୍କର୍ ଦର୍ଶନ କର୍ମା। ତ ଇଟା ଦେଖ, ଦର୍ଶନ କରି ସାରଲୁ ସମସ୍ତେ ଆଉ ବାହାରି ଗଲୁ। ଟିକେ ସବୁଆଡ଼େ ବୁଲଲୁ, ତାରପରେ ଫଟୋ ଫୁଟା ହେଲୁ ସାଙ୍ଗମାନେ, ତାରପରେ ବାହାରି ଗଲୁ ଆମେ ଘରକେ ଆସବାର୍ ଲାଗି। ତ ଭଲ୍ ଲାଗଲା ମୋର୍ ଭିଡିଓ ବେଲେ ସାଙ୍ଗମାନେ ଲାଇକ୍ ଗୁଟେ କରି ପକାବ, ଆଉ ପାରବ ବେଲେ ସବସ୍କ୍ରାଇବ୍ ଟିକେ କରିଦେବ।